ବିହାଘରେ ହଲ୍ଦି ଖେଲବାର୍ ମଜା ହିଁ ଗୁଟେ ଅଲଗା ଏ। ହାଏ ଗାଇସ୍, ସବକୁ ମୋର୍ ଜୁହାର। ମୁଇଁ ତ ଭଲ୍ ଅଛେଁ, ତମେମାନେ କେନ୍ତା ଅଛ, କମେଣ୍ଟ ଥି ଜରୁର ବତାବ। ମୁଇଁ ଆସ୍ଲା ଭିତରେ ତ ଇନେ ହଲ୍ଦି ରସମ୍ ର ତୟାରୀ ବି ହେଇ ସାରିଥିଲାନ, ସଭେ ରେଡି ହେଇଯାଇଥିଲେ ହଲ୍ଦି ରସମ୍ ଲାଗି। ହଲ୍ଦି ରସମ୍ ଆଏ ବେଲେ ତ ତମେମାନେ ଜାନୁଛ ହିଁ, ହଲ୍ଦି ରସମ୍ ବେଲେ ତ ୟେଲୋ କଲର୍ ଟା ମେଣ୍ଡେଟୋରୀ ଆଏ। ମୁଇଁ ହେଲେ କମ୍ କାଏଁ? ମୁଇଁ ବି ଭାବଲି ମୁଇଁ କାଁ ହେଲା ଯେ ଅଲଗା କଲର୍ ପିନ୍ଧବି କହିକିନା ମୁଇଁ ବି ଗୁଟେ ୟେଲୋ କଲର୍ ଟା ପିନ୍ଧି ପକାଲି। ଇ ଟୁକେଲ୍ ମାନକୁ ଦେଖୁଛ କାଏଁ? ମାଟ୍ ପକାରେ ନାଚି ନାଇଁ ପାରନୁ ଯେ କାଁ ହେଲା, ହଲ୍ଦି ରସମ୍ ରେ ନାଚମୁ। ଇ କ୍ୟୁଟ୍ ସା ନନୀକେ ଦେଖୁଛ କାଏଁ? ଇଟା ମୋର୍ ସହେଲିର ଛୁଆ ଆଏ। କେତେ ପ୍ୟାରା ଛୁଆଟେ ନା? ଏତେ ମଜା ମଜଲିସ୍ କରିକିନା ନା ଆମେ ପଲେଇ ଆସ୍ନୁ ମନ୍ଦିର୍ କେ। ରାସ୍ତା ଭର୍ ତ ଯାହା ନାଚ୍ଲେ ନାଚ୍ଲେ, ମନ୍ଦିର୍ କେ ଆସ୍ଲା କେ ବି ଦେଖୁଛ କାଏଁ କେନ୍ତା ଡେଗୁଛନ୍। ମନ୍ଦିର୍ କେ ଆସ୍ଲା କେ ପହେଲା ମନ୍ଦିର୍ ପୂଜା ପାଠ୍ କରିକିନା ଫିର୍ ଆମେ ପଲେଇ ଆସ୍ନୁ ପାନି ନେବାର୍ ଲାଗି। ଆସ୍ଲା କେ ପହେଲା ଇନେ ମାଉସୀ ପୂଜା ବିଧି ଷ୍ଟାର୍ଟ କରିଦେଲା ପାନି ନେବାର୍ ଲାଗି। ସବୁଥି ପାନି ଭରିକିନା ପୂଜା ବିଧି ଯେନ୍ତା ନ ସରଲା, ଫିର୍ ଆମେ ବାହାରି ପଡ୍ନୁ ଘର୍ କେ ଯିବାର୍ ଲାଗି। ଆସ୍ଲା କେ ଦେଖନୁ ଯେ ଇନେ ତ ଯେନ୍ ନାଚ୍ଟେ ନାଚି ଦଉଛନ୍ ମାମା, ତାହାକୁ ଦେଖିକିନା ନ ସଭେ କାବା ହେଇକିନା ରହିଯାଇଛନ୍। ଲେକିନ୍ ଯାହା ବି କୁହ, ଗ୍ରୁପ୍ ଡାନ୍ସ ଟା ମେଣ୍ଡେଟୋରୀ ଆଏ ସବୁଥି। ମୁଇଁ ହେଲେ କମ୍ କାଏଁ, ମୋର୍ ଟ୍ୟୁସନ୍ ଛୁଆମାନଙ୍କର୍ ସାଙ୍ଗେ ଯେନ୍ ନାଚ୍ଟେ ନାଚିଦେଲି ଯେ କୁହ ନାଇଁନ। ଇଣ୍ଟରେଷ୍ଟିଂ ଟା ତ ଇନେ ଥିଲା, ଯେତ୍କି ବେଲେ ଆସ୍ନୁ ଘର୍ କେ, ବଜା ବାଲା ମାନେ କହେଲେ ଯେ ବିନା ପଇସା ଥି ତ ଆମେ ଘରର୍ ବହୁ କେ ନାଇଁ ଛାଡ଼ି ଦଉଁ। ମାଉସୀର୍ ପାଖେ କିଛି ଅପସନ୍ ହିଁ ନାଇଁ ଥିଲା, ଫାଇନାଲି ପଇସା ଦେଲା ଆର୍ ଭିତର୍ କେ ଆସ୍ଲା। ଫାଇନାଲି ଆମର୍ ଟୁକେଲ୍ ମାନେ ବେଦି ସାଲ୍ କେ ଆସ୍ଲେ, ସାତ୍ ବେର୍ହା ଯେନ୍ କିନ୍ଦ୍ରିକିନା ଯେନ୍ ମଜାଟେ କଲେ, ଆସ ତମକୁ ଦେଖାବି। ବହୁତ୍ ଲେଟ୍ ହେଇଯାଇଥିଲା ନ ବେଲେ ଆମର୍ ଟୁକେଲ୍ ମାନେ ହଲ୍ଦି ହିଁ ଖେଲି ନାଇଁ ପାରଲେ ଆର୍ ସରିଗଲା।